ଛୋଟ ମାନକୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ୱେଲକମ୍ କରୁଛେଁ, ଆଉ ବଡ଼ ମାନକୁ ମୋର୍ ନମସ୍କାର। ତ ନୂଆଖାଇ ମାନବାର୍ ଲାଗି ନୂଆଖାଇ ବାସି ନି ମାନଲେ ଭଲ୍ ନି ଲାଗେ। ତ ଇଟା ଆମେ ଦେଶୀ ଷ୍ଟାଇଲ୍ରେ କୁକୁରା ଗଞ୍ଜା ଖାଏମୁ। ତ ଇଟା ମାମୁଁ କେତେ ସୁନ୍ଦର ଛୋଟ ଛୋଟ ପିସ୍ କରିନା କାଟିଦେବେ, ଆପଣମାନେ ଦେଖବେ। ତେବେ ପହଲା ଭିଡ଼ିଓକେ ଲାଇକ୍ ଆଉ ସବସ୍କ୍ରାଇବ୍ ଆଉ କମେଣ୍ଟ କର। ତ ଗଞ୍ଜାକେ ଇଟା ମାରିଦେଲେ, ତାପରେ ଇଟା ତପଲା ପାଏନ୍ ଥି ରୁମି ଦଉଛନ୍। ତାପରେ ଟିକେ ଇନ୍ତଜାର କରୁଁ, ତାପରେ ଇନ୍ତଜାର କରଲା, ତାପରେ ପୁଟା ଗୁଡ଼କେ ବହରେଇ ଦେବେ ଏଖେନ୍, ଆଉ ତାପରେ ଛୋଟ ଛୋଟ ପିସ୍ କରିକିନା କାଟବେ। ତ ଇମାନକର୍ ଲାଗି ସବସ୍କ୍ରାଇବ୍ ଗୁଟେ ଗୁଟେ କର। ଆଉ କିଏ କିଏ ମାନେ ଦେଶୀ କୁକୁଡ଼ା ଖାଇବାର୍ ଲାଗି ଇଚ୍ଛା ଲାଗ୍ସି, ତ ମତେ କମେଣ୍ଟରେ ଜଣାବ। ତାପରେ ଇଟା ନା ମାନେ ବାପା ରାନ୍ଧି ଦଉଛନ୍। ତ ଇଟା ସବୁ ଇନା ମଡ଼ାଲା ହେଇଛେ। ତାପରେ 5-10 ମିନିଟ୍ ଗଲା ପରେ ନା ଇଟା ମାନେ ହେଇ ସାରିଛେ, ତିଆରି ହେଇଯାଇଛେ। ତାପରେ ଇଟା ଭାଇ ବହରଉଛେ, ତାପରେ ମୁଇଁ ବହରାବି ଆଉ ମୁଇଁ ଖାଇବି। ତ କୁକୁଡ଼ାଟା ନା ଏତେ ଟେଷ୍ଟ ମୋର୍ ବାପା ରାନ୍ଧିଥିଲା ଯେ ପୁରା। ମୋର୍ ବାପା ଲାଗି ତ ସବସ୍କ୍ରାଇବ୍ ଗୁଟେ କର, ତ ମୋର୍ ଲାଗି ତ ସବସ୍କ୍ରାଇବ୍ କର। ତାପରେ ମୁଇଁ ଖାଉଛେଁ, କେତେ ଟେଷ୍ଟ ଲାଗ୍ବା ଯେ ପୁରା, ବହୁତ ଟେଷ୍ଟ ବି ଲାଗଲା, ଖାଲି ମର୍ଚି ଲାଗି ଯାଇଥିଲା।